କେଁ ହେଲା ଯେ ମୁଇଁ ରାତି 10 ବଜେ ଭଜିଆ ଖାଉଛେଁ? ଚାଲ, ଟିକେ ରୁହ, ତମକେ ବତଉଛେଁ ସବୁ। Hello guys, welcome back to my new interesting vlog. ତ ଇଟା ଦେଖି ପାରୁଥିବ, ମୁଇଁ ହାତ୍ ଧୋଇଲି। ଏବେ ମୋକେ କର୍ଣ୍ଣ ବାବା ଡାକି ଆସିଥିଲେ ଲଡୁ ବନାବା କାଜେ, ତ ଚାଲ। ଫିର୍ ମୁଇଁ ପାଦାଗମନ କରି କରି ପଲି ଆସି କର୍ଣ୍ଣ ବାବା। Down baby. ହେତ୍କି ବେଲେ ମୁଇଁ ପଲେଇ ଆସି, ଦେଖ୍ସି ଯେ ଲଡୁ ଚିପକୁଥିସନ୍ କଥା ହେଇ ହେଇ। ତ ଇଟା ଦେଖିପାରୁଥିବ ଲଡୁ, ଇଟା ଚିପକାଉଛନ୍, ଇଟା ନିରନ୍ କାକା, ଇଟା ବାସୁ। ତ ଇଟା କାକା ମାନେ କେତେଟା ଅଛନ୍, ଭାଇ ମାନେ। ତ ଲଡୁ ଚିପକବା ପାଖେ ନେ ଦେଖ୍ସି ଯେ ମୁଇଁ ବନୁଥିସନ୍ ବୁନ୍ଦି। ଇଟା ସେ ପ୍ରୋସେସ୍। ଫିର୍ ମୁଇଁ ପଲାସି ଘର୍ ଭିତରକେ। ଘର୍ ଭିତରେ ଦେଖ୍ସି ଯେ ଖଗଦା ଲୁକି ଲୁକି ଲଡୁ ବନୁଥିସନ୍। ତ ଇଟା ଦେଖିପାରୁଥିବ ଲଡୁ, ଆର୍ ସେନ ବନା ରଖାଯାଉଛି ଲଡୁ। ଫିର୍ ମୁଇଁ ଦେଖ୍ସି କର୍ଣ୍ଣ କାକାକେ, ତ ଦେଖିପାରୁଥିବ ଇଟା ତାକର୍ ଲଡୁ। ତ ସେମାନେ ନି ରଖ୍ଲେ ଆର୍ କିଏ ରଖ୍ବା? ଦେଖିପାରୁଥିବ ଇଟା କର୍ଣ୍ଣ ବବା। ଫିର୍ ମୁଇଁ ବନେସି ଆରେ ଟିକେ ଥିସି ଯେ ଲଡୁ ବନି। ତ ଇଟା ଦେଖିପାରୁଥିବ ମୁଇଁ ଲଡୁ ବନେଇଛେଁ, ଇଟା ମୋର୍ ସାଙ୍ଗେ ଅଛନ୍ ବାସୁ ବବା, ନିରନ୍ କାକା, ନିତେଶ। ଫିର୍ ଚାଲ, ନିରନ୍ କାକା କେନ୍ତା କରି ବ୍ଲଗ୍ ବନାବେ ବୋଲିକରି କହୁଥିସନ୍, ଚାଲ ଟିକେ ଶୁନବ। ଫେର୍ ପଛେ ପଛେ ପଲେଇ ଆସନ୍ ବୁଲୁ। ପଛେ ପଲେଇ ଆସନ୍ ମହିରାଜ ବାବା। ମହିରାଜ ବାବା ଯେନ୍ତା ଚିପକି ଚିପକି ଆସନ୍ ଯେ ଆମର ବାବା ବିହା ହେଇଗଲା। ପଛେ ପଲେଇ ଆସନ୍ ଛୋଟ ଛୋଟ ପିଲାଟେ ଦେଖବା କାଜି। ମୋର୍ ବିହା ନେ ବି ଏମିତି ଲଡୁ କେ ଚିପକା ଚିପକି ଦବା କର୍ଣ୍ଣ। ତାର୍ ଲଡୁ ଏମିତି ଲଡୁ ଚିପକି ଲାଗୁଛେ। ଫିର୍ ପଲେଇ ଆସନ୍ ବାସୁ ବାବା, ତମେ ନି ଜାନ ବୋଲିକରି ମୁଇଁ ଘାଟୁଛେଁ ଦେଖ ବୋଲସନ୍। ଘାଟା ଘାଟି ଦେସନ୍ ଯେ ନି କହନେ, ଗୋଟେ ଥରେ ହେଇଯାଏସି ନା। ଅଧା ବନି ସାରିଲେ ଆମକେ ଖାଇବାର୍ ଲାଗି ହାତ୍ ଧୋ ବୋଲସନ୍। ଫିର୍ ଅଧା ପାକ୍ ବନାବାର୍ ଥିସି, ହେଥିର୍ ଲାଗି ନିରଞ୍ଜନ କାକା ହାତ୍ ଧୋଇ ଦେସନ୍। ଫିର୍ ବି ମୁଇଁ ଧୋଇ ଦେସି ହାତ୍, ଦେଖି ପାରୁଥିବ କେନ୍ତା ସ୍ପିଡ୍ ନେ ଧୋଉଛେଁ, ଯେନ୍ତା କି ମଏଲା ଜୁ। ତ କାକା ଧୋଇଲେ ତ ମୁଇଁ ବି ଧୋଇବାକେ ପଡ଼ବା ନା, ତ ଧୋଇଦେଲି। ହାତ୍ ଧୋଇ କରି ଫିର୍ ଆମେ ପଲେଇ ଆସୁଁ ଖାଇବାର୍ ଲାଗି। ତ ଇଟା ଦେଖି ପାରୁଥିବ ଆମେ ବସିଛୁଁ। ଫିର୍ ପଲେଇ ଆସନ୍ ଆମର୍ କର୍ଣ୍ଣ ବବା, ଯେନ୍ଟା କି ଆମର୍ ବର୍ ପିଲା। ତ ଇଟା ମୁଇଁ, ଇଟା ଖଲି ଦନା ଦେଇ ସବୁ ଏକା ସେ ବର୍ ପିଲାକେ ଏକା କାମ୍ ଦେସନ୍ ନା, କେଁ ଯେ କି ବେଲେ ତାର୍ ବିହା ହେଇଥିସି, ହେଥିର୍ ଲାଗି ସେମାନେ ଏକା ଆନି ଦେଇଥିସନ୍ ନା। ତ ଭାତ୍ ଶାଗ୍ ଦଉନ୍ ଦଉନ୍ ନିରଞ୍ଜନ କାକା ଗବା ଗବ୍ ଗବା ଗବ୍ ଖେଇ ପକାସନ୍। ତ ଇଟା ଦେଖି ପାରୁଥିବ ସବୁ ଷ୍ଟାଫ୍। ଏତ୍କି ବେଲେ ବାସୁ ବବା ବି ମୋକେ ଆନି ଦେସନ୍ ପନିର୍, କେଁ ଯେ କି ବେଲେ ସେମାନେ ନି ଖାନ୍। ତ ଭାତ୍ ଭାତା ଖେଇ ସାରଲେ ଫିର୍ ବନାସନ୍ ଭଜିଆ, କେଁ ଯେ କି ବେଲେ ଲଡୁ ବନାଲା ଲୋକକେ ଭଜିଆ ଆରି ଭାତ୍ ଦେସନ୍ ଆମର୍ ଗାଁ ଆଡ଼େ ହୋ। ତମର୍ ଗାଁ ଆଡ଼େ କେନ୍ତା ହେସନ୍, କେନ୍ତା କରସନ୍ ଯେ ଟିକେ କମେଣ୍ଟ ନେ କହେବ। अब तुम लोग गलती से अगर नए हो तो सब्सक्राइब करो, वो जो लाल वाला बटन है उस पे अपने जीजा जी फेंक के।